ଜୟ ଜଗନ୍ନାଥ ଫ୍ରେଣ୍ଡସ୍, ରାସନ କାର୍ଡ଼ରେ ଗୁଟେ ଯେନ୍ଟା କି ନୂଆ ଅପଡେଟ୍ଟେ ଆସିଛେ। ରାସନ ଯେନ୍ଟା କି ଆପଣମାନେ ରାସନ ପାଉଥିଲେ, 3 ମାସେ ଥରେ ଆପଣମାନଙ୍କୁ ଯେନ୍ଟା କି ରାସନ ମିଲୁଥିଲା, ଯେନ୍ଟା କି ଆପଣମାନଙ୍କୁ ଚଉଲଟା ମିଲି ପାରୁଥିଲା। ଲେକିନ୍ ଇହାଦେ କାଣା କରିଛନ୍ ସରକାର, ଯେନ୍ଟା କି ମାସ୍କେ ମାସ୍ ଆପଣମାନଙ୍କୁ ରାସନ ଦେବାର୍ ଲାଗି ଇନୁ ବ୍ୟବସ୍ଥା କରିଛନ୍। ଆପଣମାନଙ୍କୁ ସବୁ ମାସ ଏଥର ଚଉଲ ମିଲବାର୍କେ ଯାଉଛେ। ଯେନ୍ଟା କି ଡିଲର୍ ମାନେ 3 ମାସ୍ ଯାକ ରଖି ନଉଥିଲେ ଆଉ ଚଉଲଟା ଆପଣମାନଙ୍କୁ ଦଉଥିଲେ, ତ ସେଥିରେ ବହୁତ ଲୋକର ଅସୁବିଧା ହଉଥିଲା। ଏଥର ଇହାଦେ କାଣା କରବେ, ମାସ୍କେ ମାସ୍ ଆପଣମାନେ ଯେନ୍ଟା କି ଗ୍ରାମ ପଞ୍ଚାୟତକେ ଯାଇକରି ଆପଣମାନେ ଚଉଲ ଆନି ପାରବେ। ଆପଣମାନେ ଯେନ୍ ବି ଗ୍ରାମ ପଞ୍ଚାୟତ ଯେନ୍ ବି ଆପଣମାନେ ଚଉଲଟା ପାଉଛନ୍, ଆପଣମାନଙ୍କର ରେସନ କାର୍ଡ଼ ଥିବା ନିଶ୍ଚିତ ଭାବେ। ଆପଣଙ୍କର ରେସନ କାର୍ଡ଼ ଅଛେ ବୋଲେ ତ ଆପଣମାନେ ଚଉଲଟା ପାଇ ପାରୁଛନ୍। ତ ଆପଣମାନଙ୍କର ରେସନ କାର୍ଡ଼ରେ ଯେନ୍ଟା କି 3 ମାସେ ଥରେ ଯେନ୍ଟା କି ଚଉଲ ଦଉଥିଲେ, ଆଉ ସେଟା ନାଇଁ ହେଇପାରେ। ଆପଣମାନଙ୍କୁ ମାସ୍କେ ମାସ୍ ଯେନ୍ଟା କି ଚଉଲ ଦେବାର୍କେ ସରକାର ଇଟା ଯେନ୍ଟା କି ବ୍ୟବସ୍ଥା କରିଛନ୍। ଆପଣମାନେ ସବୁ ମାସ ଏଥର ଚଉଲ ପାଇ ପାରବେ। ବହୁତ ଲୋକ ଅସୁବିଧା ବି ହଉଥିଲା, ଯେନ୍ଟା କି 3 ମାସେ ଥରେ ଚଉଲ ଦଉଥିଲା, ଆନବାର୍ ଲାଗି ବହୁତ ଲୋକ ପ୍ରୋବ୍ଲେମ୍ ବି ହଉଥିଲା, ବହୁତ କିଛି ଅସୁବିଧା ହଉଥିଲା। ଯେନ୍ଟା କି 3 ମାସେ ଥରେ ବହୁତ ଲୋକ୍ ଯେନ୍ଟା କି ନାଇଁ ପାଇ ପାରୁଥାଇ ଚଉଲଟା। ଏଥର ମାସ୍କେ ମାସ୍ ଚଉଲଟା ମିଲବାର୍କେ ଯାଉଛେ, ତ ଆପଣମାନଙ୍କର ଲାଗି ଗୁଟେ ଏଇଟା ଖୁସି ଖବର। ଆପଣମାନଙ୍କୁ ଆଶା କରୁଛେଁ ଏଇ ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କରିଦଉନ୍, ଚ୍ୟାନେଲ୍କେ ପହେଲା କରି ଆସିଛନ୍ ବେଲେ ଚ୍ୟାନେଲ୍କେ ଜରୁର ସବସ୍କ୍ରାଇବ୍ କରି କରି ବେଲ୍ ଆଇକନ୍କେ ଅନ୍ କରି କରି ରଖିଦଉନ୍।